ପହେଲା ତ ସମସ୍ତଙ୍କୁ ଜୁହାର। ଆଶା ଅଛେ ସମସ୍ତେ ଭଲରେ ଥିବେ, ତାର୍ ସାଙ୍ଗେ ଅଲଗା ଲୁକ୍ ବି ଟିକେ ଖୁସିଥି ରଖବାର୍ କାଜେ ଚେଷ୍ଟା କରୁଥିବେ। ତ ଚାଲୁନ୍, ଆଜିର ଏଇ ଭିଡିଓ ଟିକେ ଦେଖିନେମା। ଭିଡିଓ ଭଲ୍ ଲାଗଲେ ଲାଇକ୍, ସବସ୍କ୍ରାଇବ୍ କରିନେବେ। ଇଟା ଗୁଟେ ବେଷ୍ଟ ବିଜନେସ୍ ଏ। ଘରେ ବସିକରି ମୋର୍ ମା ବହେନ୍ ମାନେ କେନ୍ତା କରି ଦୁଇ ପଇସା ରୋଜଗାର କରବେ ଆଉ ଘରର୍ ଖର୍ଚ୍ଚାଥି ଲଗେଇ ପାରମା। ଇଥି ବେଶୀ କିଛି ନି ଲାଗେ, ଇଥି ବସ୍ ଆମକୁ କପା ଘିନି ଲାଗବା, ତାର୍ ସାଙ୍ଗେ ଟିକେ ଆମକୁ ଇଥି ମଇଦା ପାଏନ୍ ଲାଗ୍ସି, ଆଉ ବତିକେ ପ୍ୟାକିଂ କରବାର୍ ଲାଗି ଜରି ଘିନି ଲାଗ୍ସି। ଇଥି ଆମେ ଯେତେ ଖର୍ଚ୍ଚା କରିଥିମା, ତାର୍ ଦୁଇ ଗୁଣା ଲାଭ୍ ପାଏମା। ଇଟା ସବୁ ପୂଜା ଦୁକାନ ମାନକେ ଦିଆହେସି। ଆମକୁ ଘରୁ ଯାଇ ଭି ନି ଲାଗେ। ଜଣେ ଆମର୍ନୁ ନପେଇ ନେବେ ଆଉ ଆମକୁ ପଇସା ଦେବେ। ସେ ହିଁ ଦୁକାନକେ ଦୁକାନ ନେଇକରି ଆମର୍ ଇ ବତିକେ ଦେବେ। ଆଉ ଗୁଟେ କଥା, ଆମେ ସଭେ ଘର୍ ମାନକେ ପୂଜା କରୁଛୁଁ, ପୂଜା କରବାର୍ ଲାଗି ତ ଆମେ ଦୁକାନୁ ହିଁ ବତି ଘିନୁଛୁଁ। ପହେଲା ଆମେ ନିଜର୍ ଘରର୍ ଲାଗି ତ ବନେଇ ଦେଖୁଁ। ନାରୀ ଶକ୍ତି ମହିମା।